ଔ। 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 ମୋର୍ ବି ଯଦି ଭିଡିଓଟି ଭଲ୍ ଲାଗ୍ବା ବୋଲେ ଗୋଟେ ଲାଇକ୍‌ଟେ କରିଦେବେ, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ସକାଲୁ ସକାଲୁ ଏନ୍ତା ଡାକ୍ ଶୁନବାଟା ତ ପୁରା ବେଷ୍ଟ ଶବ୍ଦ। ଏ ମାମା, ତୋର୍ ଚପଲ ଲଗିଆ। ଫିକି ଦଉଛେ। ସୂର୍ଯ୍ୟ କାଇଁ ଗଲା? ହେଟା ଯେ କାଇଁ, ହେଟା ଯେ ଦେଖ। କେନ୍ତା? କାଟି ଗଲେନ ନା ରେ ମାମା? କିଏ କିଏ ଯେନ୍ କାଟୁଥିଲେ ଗା ସେନ? ଦାଦା ମାନେ ସବୁ କାଟିଦେଲେ। ସବୁ କାଟିଦେଲେ ଦାଦା ମାନେ। ଦେଖ, ଆମର୍ ଧାନ୍ କେନ୍ତା କଟା ସରିଗଲାନ। ଆମର୍ ଫୁଲ୍ ଦେଖ, କେନ୍ତା ସୁନ୍ଦର ଦିଶୁଛେ ନା ଏଟା? ୱାଓ। ନାଇଁ, ନାଇଁ। ମାଛ ଗୁଟେ ଆନିଦେବ। ଏନେ ବଇଥା, ମୁଇଁ ଆଉଛେଁ, ହାଁ? ବଇଥା। ଆମେ, ବାଏ ବେଟା। ଆମେ ମୋର୍ ମାମାର୍ ସାଙ୍ଗେ ଇଟା ଯାଉଛୁଁ ଟିକେ ବନ୍ଧ ଆଡ଼େ ମର୍ଣ୍ଣିଂ ୱାକ୍ ନା ବେଟା? ଦେଖବ କେ କେନ୍ତା। Bye bye. हमारे पास आ जाओ। ଜୟ ହର୍ ହର୍ ମହାଦେବ, ଜୟ ଭୋଲେନାଥ। ଏ ଆମର୍ କୋକୋ ମାନେ ଦେଖିରି କେନ୍ତା ଚରୁଛନ୍। ଆମର୍ କୋକୋ ମାନେ ଦେଖ। ଘରକେ ଯାଅ ବଲ୍। ଘରକେ ଯାଅ। କାଁ କରୁଛ ଇନେ? ଆମର୍ ପଛେ ପଛେ ଆଉଛ ରେ ତମେ। ଏ ବା। ପକଡ଼, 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 ପକଡ଼। ଆମର୍ ଘର୍ ଦେଖିରେ ମାମା, ମସ୍ତ ଦିଶୁଛେ ନା ବେଟା? ବନ୍ଦେ ମାତରମ୍। ଏଟା ହଉଛେ ହେନା ଫୁଲ୍। କାଁ ଫୁଲ୍? ହେନା ଫୁଲ୍। ହେନା। ଆମର୍ ରୋଜ୍ ମାନେ ଦେଖ କେନ୍ତା ସୁନ୍ଦର ଦିଶୁଛେ। ୱାଓ। ହେଟା ବି ହ୍ୱାଇଟ୍। ୱାଓ, ବ୍ୟୁଟିଫୁଲ ନା ମାମା? ହେଟା ହ୍ୱାଇଟ୍। पिंक है, ये पिंक है। ହ୍ୱାଇଟ୍। ଏଟା ପିଙ୍କ। ହେଟା आ, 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 बोल, आ, आ। आ। आजा, हमके दौड़ा, हमके दौड़ा। हमके दौड़ा। କ୍ୟା କମ୍ପିଟିସନରେ ଫାର୍ଷ୍ଟ ହେଲୁ? ରନ୍ ବଲ୍। ସିଙ୍ଗିଂରେ? ଟୁ, ଦୁଇ ହାତ, ଦୁଇ ହାତ। ଥ୍ରୀ, ଫୋର୍, ୱାନ୍, ଟୁ। ଇଟା ଦେଖ, କେନ୍ତା ଦୁଇ ବହନୀ କେନ୍ତା ବୁଲି ବୁଲା ସାରଲେ, ଖେଲି ଖୁଲା ଟିକେ, ତାର୍ ପରେ ବ୍ରଶ୍ କରୁଛନ୍। ଦେଖ, ବାବୁ ତ ଆମର୍ ଖାଇ ସାରଲାନ ସକାଲୁ। ଆମର୍ ଏ ଟିଞ୍ଚୁଡୁ ମାମା ଏବେକା ବ୍ରଶ୍ କରୁଛେ ତାର୍ ନାନୀ ସାଙ୍ଗେ, ତାର୍ ମାମା ଖାଦ୍ୟ ବନେଇଛନ୍। ତାପରେ ସକାଲୁ ଦେଖ, ଆମର୍ ବ୍ରେକଫାଷ୍ଟରେ ଏଇଟା ଚୁଡ଼ା ଉପମା ହେବାର୍ ଲାଗି ସବୁ ବସି ଯାଇଛେ ପରିବା। ମାମ ତ ବେଟା, ଆମର ये रहा चूड़ा, इसको धो के इसके अंदर हम डालेंगे। ଦେଖ, ଚୁଡ଼ା ଉପମା ସାଙ୍ଗେ ଚା ଟିକେ ପିଇମା, ଆଉ ଚା ପିଇମା, ପଛେ ଖାଇମା ଗାଧି ଗୁଧା କରି। ତାରପରେ ଚା ବସଲା ପରେ ଦେଖ ଆମର ଚୁଡ଼ା ଆମର୍ ଟିକେ ପତଲା ଚୁଡ଼ା ଯେ ଟିକେ ବିଦରି ଯାଇଛେ, ମୋଟା ଚୁଡ଼ା ହେଲେ ଠିକ୍ ଗୋଟା ଗୋଟା ରହେସି, ଭଲ୍ ଲାଗ୍ସି। ଚାલો, ଇହାଦେ ବ୍ରେକଫାଷ୍ଟ ଟିକେ କରିଦେମା। ଏଇଟା ବାସି ରୁଟି ଗୋଟେ, ବାସି ରୁଟି ତ ଦେହର୍ ଲାଗି ବଢ଼ିଆ। ଆଉ ଦେଖ, ଏଇଟା ଆମର ଆସିଛେ ନୂଆ ଫୋନ୍, କେନ୍ତା କି ପୁରା ସ୍କାଏ ହ୍ୱାଇଟ୍ କଲର୍ ଅଛେ, ମସ୍ତ ଲାଗୁଛେ ପୁରା। ଦେଖି ପାରୁଥିବେ, ଏଇଟା ହଉଛେ ଆମର ଆଦ୍ୟା ମାମାର୍ ଲାଗି। ତାର୍ ଏଇଟା ହଉଛେ ମିନି ବେଷ୍ଟ ଫୋନ୍ ଏଇଟା ତାର୍, ଯେନ୍ଟା କି ସେ ଖେଲବା। ଆଜି ଆମର୍ ବେଲାର୍ ଖାଇବାର୍ ହେଇଥିଲା ଭାତ୍, ତାପରେ ଆଲୁ କଦଲୀ ଭଜା, ଦାଏଲ୍, ମୂଲା ଶାଗ୍ ଆଉ ପୋଟଲ୍ ଆଲୁ ମାଖନ୍ ମିକ୍ସ। ସନ୍ଧ୍ୟା ଟାଇମ୍ରେ ଏଇଟା ଆମର୍ ରାଜାକେ ହଉଛେ ତେଲ୍ ମାଲିସ୍, ତାରଟାକେ ଦେଖୁନ୍। ତାରପରେ ରାଜାର ତେଲ୍ ମାଲିସ୍ ମାଲିସ୍ କରି ସାରସୁଁ। ତାରପରେ ଆମର୍ ରାତିରର୍ ଖାଇବାରେ ହେଇଛେ ରୁଟି, କୋବି ଆଳୁ ଭଜା, ଅଣ୍ଡା ଭଜା ହେଇଥିଲା, ଯେନ୍ଟାକି ମୁଇଁ ତ ନି ଖାଇ ମଙ୍ଗଳବାର। ତାରପରେ ଦାଏଲ୍ ଆଉ ବେଲାର୍ କଦଲୀ ଭଜା ଥିଲା ଆଉ ତରକାରୀ। ତ ଆମର୍ ଭିଡ଼ିଓଟି ଏଠି।